Hello friends, good morning. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍, ଇଟା ମୁଇଁ ହେଇଯାଇଛେଁ ପୁରା ରେଡି। ଆଉ ଇଟା ଆମେ କେନ୍କେ ବାହାରଲୁ ଯେ ଦେଖୁନ୍ ଆଗକେ ଭିଡିଓ ତି। ଆଉ ଇଟା ଆମେ ବାହାରଲୁ ସରଣ୍ଡା ମନ୍ଦିର, ଭାତଖୁଆ ଘରଟେ। ଆଜି ବହୁତ ଦିନ ବାଦ ମୁଇଁ ଭେଟ୍ ପଡ଼ମି ମୋର୍ ସାଙ୍ଗମାନକର୍ ସାଙ୍ଗେ। ଆଉ ତାର୍ ଛୁଆର ଭାତ ଖୁଆ ଅଛେ ଆଜିକା। ଆଉ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁ ମନ୍ଦିରକେ। ଆଉ ମନ୍ଦିରକେ ବି ମୁଇଁ ବହୁତ ଦିନ ବାଦ ଆସୁଛେଁ। ଆଉ ଇଟା ଉଭା ମନ୍ଦିର। ଆଉ ଇଟା ଫାଇନାଲି ଆମେ ପହଞ୍ଚି ଗଲୁ ମନ୍ଦିର୍ ନିକେ। ଆଉ ବେଶୀ ଲୋକ୍ ନା ଆସିଥାଇ ଇନ ଆମେ ଗଲୁ ବେଲେ, ଫେର୍ ପଛେକା ଆସ୍ଲେ ବହୁତ ଲୋକମାନେ। ଆଉ ଇଟା ଦେଖୁନ୍, ପୋଷ୍ଟରଟେ ଦିଆହେଇଛେ, ଇନ କାଣା ଗୁଟେ ଇଟା ହେବା ବାଗିର୍ ଲାଗୁଛେ, ଓକେଜନ୍ ଟେ। ଆଉ ଇଟା ଦେଖ, ସୀମା, ମୋର୍ ସାଙ୍ଗ, ମୋର୍ ବେଷ୍ଟ ଫ୍ରେଣ୍ଡ। ଆମେ ତିନିଟା ବେଷ୍ଟ ଫ୍ରେଣ୍ଡ ନାଉ, ଆଉ ଇଟା ସେ ଭିତରୁ ଗୁଟେ ସୀମା ଏ। ଆଉ ଇଟା ଦେଖ, ବାବୁ ତାର୍ ମାଉସୀକେ ଦେଖିରି କେନ୍ତା ହଉଛେ ଯେ। ଆଉ ଇଟା ଦେଖ, ସେମାନେ ପୂଜା ଥି ବସିଥିଲେ, ବାକି ତାକେ ଦେଖ, ମୋର୍ ଆଡ଼କେ ଦେଖୁଛେ ଆଉ ହସି ଦଉଛେ। ଆଉ ବହୁତ ଦିନ ବାଦ ଭେଟ୍ ପଡ଼ଲୁ ବେଲେ ସେ ଟିକେ ବେଶୀ ଉସତ ହେଇଯାଉଛେ। ଆଉ ଇଟା ଦେଖ, ସେ ବନ୍ଧ ପୁରା ଶୁଖି ଯାଇଥିଲା ବେଲେ ମାଛ ମାନକର୍ ଲାଗି ଆମେ ବିସ୍କୁଟ୍ ଆନିଥିଲୁ, କାଁକାଣା ଆନିଥିଲୁ ଦେବାର୍ ଲାଗି। ବେଲେ ହେଟା ପଣ୍ଡିତକେ କହୁଛୁଁ ଯେ କେନ୍ତା ଶୁଖେଇ ଦେଇଛନ୍ ବୋଲି, ସବୁ ମାଛ ମାନେ ମରି ଯାଇଛନ୍। ଆଉ ଇଟା ଦେଖ ବାବା, ଭିତରକେ ମୁଇଁ ନାଇଁ କରିନ, ଆଉ ଭିତରକେ ମୋବାଇଲ ବି ନେଲେ ଭଲ୍ ନାଇଁ ସେ। ଆଉ ଇଟା ଦେଖୁନ୍, ମନ୍ଦିର ବାହାରେ ଇଟା ଆମେ ଦର୍ଶନ କଲୁ ଭିତରକେ ଯାଇକିରି। ଦେବାଂଶ କେନ୍ତା ଜୁହାର କରୁଛେ ଯେ। ଆଉ ଇଟା ବସିଥିଲୁ ଆମେ ଦୁହି ଜଣ, ଆଉ ଇଟା ଫ୍ରୁଟି ଗୁଟେ ଗୁଟେ ଆନିଦେଲେ ଦେବାଂଶର ବାପା ବେଲେ ପିଇଲୁ। ଆଉ ସେ ଲାଜିଆ ଟିକେ ହଉଥିଲା। ଆଉ ବହୁତ ଦିନ ବାଦ ଭେଟ୍ ପଡ଼ିଛୁ ବେଲେ ବହୁତ କଥା ଥିଲା ଲାଗବାର୍ ଲାଗି। ଫୋନ୍ ଥି ତ ଲାଗସୁଁ, ବାକି ଏନ୍ତା ସାମ୍ନା ସୁମ୍ନି ଲାଗଲେ ବେଶୀ ଭଲ୍ ଲାଗେ। ହଁ ବୋ। ଆଉ ଇଟା ହଉଛନ୍ ଆଶିଷ, ବର୍ଷାର ହଜବେଣ୍ଡ, ଯେ କି ଆର୍ମିରେ ଅଛନ୍। ଆଉ ଇଟା ଛୁଟିରେ ଆଇଛନ୍, ବହୁତ ଦିନ ବି ଦେଖିଲି ମୁଇଁ ତାହାକୁ। ଆଉ ଇଟା ଦେଖ, ବର୍ଷାର ବହେନ୍ ମାନେ, ଯେନ୍ଟା କି ମୋର୍ ସବସ୍କ୍ରାଇବର ମାନେ। କହ କାଣା? ସୀମା, ତୁମେ କିଛି କହ ହେଲେ। ଗଲା। ହେଲା କେଁ ଭିଡିଓ ତୋର୍? ଆଉ ଇଟା ଦେଖ, ବାବୁ କେତେ ବିଝୁଛେ ଯେ। ଆଉ ଛୁଆମାନେ ଏନ୍ତା ବେଶୀ ଭିଡ଼୍ ଭାଡ଼୍ ହେଲେ ଏନ୍ତା ହେସନ୍ ନ। ଆଉ ମୁଇଁ ଇଟା ତାହାକେ ଭାତ୍ ଖୁଏଇଦେଲି। ଆଉ ମତେ ଏତେ ଖୁସ୍ ଲାଗୁଛେ ଯେ ନା କହନ, ବହୁତ ଦିନ ବାଦ ଭେଟ୍ ପଡ଼ଲି ମୋର୍ ଦୁହି ବେଷ୍ଟ ଫ୍ରେଣ୍ଡ ସାଙ୍ଗେ। ଆଉ ଇଟା ସବୁ ଖାଇ ପିଇ ସାରଲୁ, ଆଉ ଇଟା ଫଟୋ ଫୁଟା ହେଇକି ସାରଲୁ, ଆଉ ଇଟା ଆମେ ବାହାରଲୁ ଘରକେ। ଇଟା ସୀମା ବାଏ ବାଏ କରୁଛେ ଦେଖ। ଆଉ ଇ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ, like, comment, share and subscribe କରିଦେବେ।